ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଏଟା କିନି ଶୁକ୍ରବାର ଦିନ 27 ତାରିଖର ଭିଡିଓ ଏ। ତ ଆମେ ଏଟା ଗାଧି ଗୁଧା କରି ନାସ୍ତା ନୁସ୍ତି କଲୁ, ତାରପରେ ସରେଇପାଲିନୁ ବାହାରି ଯାଉଛୁଁ କଷ୍ଟୋଲକେ ସଭେ। ତ ଏଟା ମୋର୍ ଝିଆରୀ ବିଆନ୍, ସଭେ ଯାଉଛୁଁ, ତାକର୍ ଶାଶ୍ ଘରଟା କଷ୍ଟୋଲ ଏ। ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍। ଆଉ ଏଟା କିନି ମୋର୍ ଜୁଏଁ ବି ଟିଚର୍ ଅଛନ୍ ଆଉ ତାକର୍ ସାଙ୍ଗ ବି ଟିଚର୍, ତ ତାକର୍ ଗାଡ଼ିରେ ଏଟା ଗଲୁ ଆମେ କଷ୍ଟୋଲକେ। ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଦେଖୁନ୍ ଆଗକେ ଭିଡିଓକେ। ଆଉ ମୋର୍ ଝିଆରୀ ତାକର୍ ଶାଶ୍ ଘରେ କିନି ଛଅଟା ତାକର୍ ଶଶୁର୍ ମାନେ, ତ ବହୁତ୍ ବଡ଼୍ ଫ୍ୟାମିଲି ଆନ୍, ଗନ୍ତିଆ ଘର୍ ଆନ୍। ତ କେନ୍ତା ସୁନ୍ଦର୍ ସୁନ୍ଦର୍ ଛୁଆମାନେ ଏଟା ଆସିଛନ୍, ତାକର୍ ବଡ଼ି ଝିମାନେ। ତ ଟିକେ ଏଟା ଭିଡିଓ ବନେଇ ନେଇଛେଁ, କେନ୍ତା କ୍ୟୁଟ୍ ଦିଶଛେ ନିନି। ତ ବସିଛେ ଆଉ ବହୁତ୍ ବଢ଼ିଆ, କେତେ ସୁନ୍ଦର୍ ଦିଶଛେ। ଆଉ କିନି ଏଟା ଟିକେ ନାସ୍ତା ନୁସ୍ତି କଲୁ ଆଉ ତାକର୍ ଜୁନ୍ହା ଘରକେ ବୁଲି ଗଲୁ ନା। କେତେ ବଡ଼୍ ଚୁଆଁ ଗୁଟେ ଅଛେ ଦେଖୁନ୍, ପୁରା ପାଏନ୍ ଇଟା, ଇନୁ ଗାଧସନ୍ ବି, ଇନୁ ପାଏନ୍ ବି ଖାଏସନ୍। ତ ଆଘୁ କିନି ଏନ୍ତା ଚୁଆଁ ମାନେ ପୁରା ବହୁତ୍ ବଡ଼୍ ଚୁଆଁ ମାନେ, ଆଉ କେତନି ସୁନ୍ଦର୍ ପାଏନ୍ ଦିଶଛେ। ଆଉ ମତେ ତ ଏନ୍ତା ଚୁଆଁ ଦେଖଲେ ବହୁତ୍ ଡର୍ ଲାଗ୍ସି। ବାକି କିନି ଏଥି କିନି ମଟର୍ ବି ଫିଟ୍ ହେଇଛେ ଆଉ ବୋରିଂ ବି ତ ଲଗାଲା ହେଇଛେ। ଏଟା ତାକର୍ ଖଲା ଏ। ତ ଛଅଟା ଭାଇ ବେଲେ ବହୁତ୍ ବଡ଼୍ ଫ୍ୟାମିଲି, ଅଲଗା ଅଲଗା ଜାଗାନୁ ସଭେ ରହେସନ୍। ତ ବହୁତ୍ ବଢ଼ିଆ ଲାଗ୍ସି। ତ କଷ୍ଟୋଲର ଗନ୍ତିଆ ଘର୍ ଆନ୍। ଆଉ ମୋର୍ ଝିଆରୀ ଆଉ ମୋର୍ ଝିଆରୀର୍ ଶଶୁର୍ ବଡ଼୍ ଆନ୍, ଆଉ ଏଟା ଧାନ୍ ମାନେ କିନି ଗଦାଲା ହେଇଛେ ସବୁ, ତାକର୍ ଖଲା ଏ କିନି। ଆଉ ଇଆଡ଼େ କେତେଟି ପୁରା ବୁରୁ ଗଛ ଅଛେ, ତ ଆମେ ଇନୁ କିନି ବୁରୁ ଝାରଲୁ ଆଉ ବୁରୁ ଖେଲୁ, ଆଉ ବହୁତ୍ ପୁରା ମିଠା ବୁରୁ ଏ। କେତନିଟି ପୁରା ଗଛ ଅଛେ, ପୁରା ଲଦନୁ ଲେଖା ଫଲିଛେ। ତ ତଲେ ନାଇଁ ଥାଇ କୁହନ୍ ତ, ବେଲେ ଉପରେ ଉପରେ ଥିଲା ବୁରୁ ମାନେ, ତ ମିଠା ବୁରୁ ଏ। କେତେଟି ଫଲିଛେ, ଆପଣମାନଙ୍କୁ ଦେଖେଇ ନଉଛେଁ, ଦେଖୁନ୍। ପୁରା କିନି ବୁରୁ ବଗିଚା ଲାଗିଛେ, ବହୁତ୍ ପୁରା ଗଛ୍ ଅଛେ। ତ ତଲେ ତଲେ କିନି ଝାରି ଝାରି ଖେଇ ଦେଇଛନ୍ ନ, ଉପରେ ବାକି ଅଛେ। ତ ଏଟା ଆମେ ବୁରୁ ଦିଟା ତୁଲନୁ ଆଉ ଖେଲୁ ବି, ମିଠା ବୁରୁ। ବହୁତ୍ ବଡ଼୍ ବଡ଼୍ ବୁରୁ ଅଛେ ପୁରା, ଦେଖୁନ୍ କେତେଟି ଫଲିଛେ। ଇଟା ଯେ ବୁରୁ, ଦେଖ, ପଡ଼ିଛେ ଯେ, ବେଟ୍। ତତେ ବୁରୁ ଭଲ୍ ଲାଗ୍ସି? ଖା, ମୁନାଥି ଭରବୁ। ନଡ଼ିଆ ବୁରୁ ଏଇଟା। ଆଉ ମୋର୍ ଜୁଏଁ କିନି ବଡ଼୍ ଆନ୍, ତ ତାକର୍ ଦେରେନ୍ ମାନେ ଅଛନ୍, ଅଧା ସରେଇପାଲିନୁ ବି ରହେସନ୍, କିନି ଭଡ଼ା ମାନେ ନେଇକରି ଆଉ ଛୁଆମାନଙ୍କୁ ପଢ଼ାସନ୍, ହେଥିର୍ଲାଗି ଅଧା ଘରେ ରହେସନ୍, ଅଧା ସରେଇପାଲିନୁ। ଇଟା ବୋରିଂ ବି ଫିଟ୍ ହେଇଛେ ଆଉ ମଟର୍ ବି। ମୁଁ ତ ଥିଲା ଗାତ୍ନି ଭିତରେ। ଏ ଟାଙ୍କି। ଢେଙ୍କି ଢେଙ୍କି ଗାତ୍ନି। ଏଟା ଟାଙ୍କି ହେ, ଇନୁ ମଟର୍ ବି ଫିଟ୍ ହେଇଛେ। ଏଟା ମଟର୍ ହେ, ମଟର୍ ଇନୁ ଫିଟ୍। ଓ, ହଁ। ଆଉ ଏଟା ମୋର୍ ଝିଆରୀ ଘରର୍ ତାକର୍ ବାରିଆଡ଼େ, ଇନୁ ବି ଫୁଲ୍ ଗଛ୍ ମାନେ ଅଛେ, ତାକର୍ ବି ବୋରିଂ ଦୁଇଟା ଅଛେ। ବେଲେ କିନି ଗୁଟେ ଗୁଟେ ବୋରୱେଲ୍ ପାଏନ୍ ଦେସି, ଗୁଟେ ନାଇଁ ଦିଏ। ଆଉ ଛତିଶଗଡ଼ ଆଡ଼େ ତ ସବୁ ଜାଗାନୁ ବୋରୱେଲ୍ ମାନେ ଅଛେ, ବହୁତ୍ ଚାଷ୍ ବି, ସବୁଆଡ଼େ ଡାଲୁଆ ବି ହେସି ଆଉ ପାଏନ୍ ବି ଦେସି। ତ ଏଟା ରନ୍ଧାବଢ଼ା ବି ସରଲାନ, ତ ଏଟା ଟିକେ ଭିଡିଓ ବନେଇ ନେଇଛେଁ ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରିଛେଁ। ଏଟା ବଡ଼ମାନେ ଖାଇବେ ପହେଲା, ତ ମୁଇଁ ତାକର୍ ଭିଡିଓ ନାଇଁ ବନେଇ, ଟିକେ ଡର୍ ଲାଗ୍ସି, କାଣା ଭାବବେ କାଣା ନାଇଁ ବୋଲି ଲାଗ୍ସି। ତ କିନି ଏଟା ଆମର୍ ସେନ୍ ମୋର୍ ଝିଆରୀ ଆନ୍ ଆଉ ତାକର୍ ଦେରେନ୍। ତ ଏଟା ରନ୍ଧାବଢ଼ା ତ ସରିଥିଲାନ, ଆଉ ଆମକୁ ଫିର୍ ଖାଇକରି ଯିବାର୍ ଥିଲା କିନି, ତ ବଢ଼ି ପୁରୁ ଖେଲୁ ଆଉ ତାର୍ ପରେ ଫିର୍ ବାହାରି ଗଲୁ। ତ ଏଟା ତାକର୍ ଦୁଆରେ ଛୁଆମାନେ କିନି ସବୁ ଛୁଆମାନେ ମିଶିକରି ଖେଲୁଛନ୍ ଆଉ ବହୁତ୍ ବଡ଼୍ ଦୁଆର୍ ଅଛେ। ଆଉ ଏଟା ମୋର୍ ଝିଆରୀ ତାକର୍ ଶାଶ୍ ବି ବସିଛନ୍। ଏଟା ଛୁଆମାନେ ଦେଖୁନ୍, ତାକର୍ଟା ଟିକେ ସୁଟିଂ କରିନେଇଥିଲି, ଖାଉଛନ୍। ମୋବାଇଲ୍ ନାଇଁ ହେଲେ ତ ଇହାଦେ ଛୁଆମାନେ ଭାତ୍ ବି ନାଇଁ ଖାଏବାର୍, କେନ୍ସି ଜିନିଷ୍, ପୁରା ମୋବାଇଲ୍ ହେଲେ ଯାଏ। ତାର୍ ପରେ ସଭେ ଖେଇ ସାରଲେ, ଏଟା ଆମେ ମନୁଷ୍ ପିଲାମାନେ ଖାଇ ସାରଲେ, ତାର୍ ପରେ ଆମେ ଖେଲୁ ଏଟା ସଭେ ମିଶିକରି। ଆଉ ଆମକୁ ଦେଇ ଦୁଆ ନେଲେ ଆଉ ମୋର୍ ଝିଆରୀମାନେ ଦୁଇଟା ଫେରି ଖାଇଲେ, ଖାଇ ସାରଲେ, ତାର୍ ପରେ ଟିକେ ବାଗି ରେଷ୍ଟ ନେଲୁ। ଆଉ ତାର୍ ପରେ ଆମକୁ ତ ମନ୍ଦିର୍ ଯିବାର୍ ଥିଲା କିନି, ତ ବାହାରି ଗଲୁ। ତ କିନି ଭାତ୍, ଦାଏଲ୍, ମୁଗ୍ ଦାଏଲ୍, ଶାଗ୍, ସେମି, ଖଟା ଆଉ ମାଂସ ରାନ୍ଧିଥିଲି, ପାପଡ଼, ସଲାଡ୍, ବହୁତଟେ ଜିନିଷ୍ ଆଉ ବହୁତ ବଢ଼ିଆ ଲାଗୁଥିଲା ସବୁ ତୁନ୍ ଶାଗ୍ ମାନେ। ଆଉ କିନି ଭଲ୍ ଲାଗ୍ସି ତାକର୍ ଫ୍ୟାମିଲି। ଆଉ ବହୁତ୍ ବଡ଼୍ ଫ୍ୟାମିଲି। ଆଉ କିନି ନୂଆଖାଇ ଏନ୍ତା ତିହାର୍ ବାହାର୍‌କେ ସଭେ ଗୁଟେନୁ କରସନ୍ ମୋର୍ ଝିଆରୀ ଘରେ ବି। ତ ଆମେ ଏଟା ସଭେ ଖାଇ ବସ୍ଲୁ, ଖାଇ ସାର୍ଲୁ। ତାର୍ ପରେ ଦେଖୁନ୍, ଏଟା ଆମେ ବାହାରି ଆସ୍ଲୁ ସିଙ୍ଗଡ଼ା ମନ୍ଦିର୍। ଆଉ ରାଏତ୍ ହେଇଯାଇଥିଲାନ କିନି, ଟିକେ ବାହାର୍ଲୁ, ବେଲ୍ ହେଇଯାଇଥିଲାନ ବେଲେ ଅନ୍ଧାର୍ ଅନ୍ଧାର୍ ବି ହେଇଯାଇଥିଲାନ। ତ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରୁଛେଁ, ଦେଖୁନ୍ ଆପଣମାନେ ବି। ଦେଖୁନ୍, ଆମେ ପଲେଇ ଆସ୍ଲୁନ ସିଙ୍ଗଡ଼ା ମନ୍ଦିର୍। କେନ୍ତା ସୁନ୍ଦର୍ ଦିଶୁଛେ ପୁରା ଲାଇଟ୍ ଲାଗି। ଅନ୍ଧାର୍ ଅନ୍ଧାର୍ ଦିଶୁଛେ, ଅନ୍ଧାର୍ ହେଇଯାଇଥିଲାନ କିନି, ତ ଆମକୁ ଟିକେ ବାହାରୁନ୍ ବାହାରୁନ୍ ବେଲ୍ ହେଇଗଲା। ତ ଏଟା ଆପଣମାନଙ୍କର୍ ସାଙ୍ଗେ ବି ଟିକେ ସେୟାର୍ କରିଛେଁ। ହଏ, କେତେ ଭଲ୍ ଲାଗୁଥିବା ଇନୁ ଗୋ। ଭିଡ଼ ଜାଗା ହୋ। ଯେ ଭଲ୍ ଲାଗ୍ସି ଯେ। ଖାଲି ଥିଲେ ଠିକ୍ ଅଛି, ଭିଡ଼ ହବ ଫେର୍। ମନ୍ଦିର ଯିମା, ଚପଲ ଦେ। ଚପଲ ନେଇଗଲି ଯା। ମତେ କେତେ ଟଙ୍କା ଚାଲୁଛି? ସେ ମନ୍ଦିର ବେବେ ମନ୍ଦିର। ଏ ନାଇଁ, 6 ଷ୍ଟାର ବିଲ୍ଡିଂ ହେ। ଆଉ କେନ୍ତା କରିକିନି ତରସରା ଟିକେ ବନେଇଥିଲି, ତ ମନା କଲେ ବେଲେ ନାଇଁ ବନେଇନ। ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରୁଛେଁ। ଦେଖୁନ୍, ବହୁତ ବଢ଼ିଆ ମାତା ରାନୀଙ୍କର ମୂର୍ତ୍ତି କେତେ ସୁନ୍ଦର୍ ଦିଶୁଥିଲା ଆଉ ବହୁତ ବଢ଼ିଆ, ଯେତେ ଶାନ୍ତି ଲାଗୁଥିଲା ଯେ କହନ୍ ନାଇନ ଏଇ ଜାଗାରେ। ତ ତରସରା ଏଟା ଟିକେ ଭିଡ଼ିଓ ବନେଇଥିଲି ଆଉ ଏଟା ବାହାରେ, ତ ଭିତରେ ମନା କରୁଥିଲେ, ବାହାରେ କିଛି ନାଇଁ କହୁଥେଁ। ଆଉ ବହୁତ ଜାଗାନୁ ବି ଭିଡ଼ ଥିଲେ। ତ ଏଟା ଟିକେ ଟିକେ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରୁଛେଁ। ତ ଭିଡ଼ିଓକେ ଦେଖୁନ୍, ଆଉ ଭିଡ଼ିଓ ଭଲ୍ ଲାଗଲେ ଭିଡ଼ିଓକେ ଲାଇକ୍ଟେ ବି କରୁନ୍। ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ଟେ ବି କରିଦଉନ୍। ତ ମନ୍ଦିର୍ମାନକୁ ଗଲେ କିନି ବହୁତ ଶାନ୍ତି ଲାଗ୍ସି। ତ ଯେନ୍ସି ବି ମନ୍ଦିର୍ ଯାଏସନ୍ କିନି, ତ ମନ୍ଦିର୍ନୁ ଦର୍ଶନ୍ କରିକରି ଟିକେ ବସ୍ଲେ ଯାକ ଭଲ୍ ଲାଗ୍ସି। ତ ଆମେ ଏଇଟା କିନି ବସ୍ଲୁ, ବହୁତ ବଢ଼ିଆ। ଆଉ ଏଇଟା ତ ଯେନ୍ ତଲୁ ଉପର୍କେ ପୁରା ପାଉଚ୍ ଅଛେ, ତ ଆମେ ତ ପୁରା ଡାଇରେକ୍ଟ ମନ୍ଦିର୍କେ ଅଲଗା ରାସ୍ତାରେ ଗଲୁ, ତ ପାଉଚ୍ ଆଡ଼ୁ ନାଇଁ ଯାଇ। ତ ଏନୁ ବସିଛୁଁ ସଭେ। ଦେଖୁନ୍, ଅନ୍ଧାର୍ ହେଇଯାଇଥିଲାନ, ସବୁଆଡ଼େ ଲାଇଟ୍ ମାନେ ଅଛେ, ଟିକେ ଟିକେ ଦିଶୁଥିବା। ତ ବାକି ଅନ୍ଧାର୍ ହେଇଯାଇଥିଲାନ ଆମେ ପହଞ୍ଚିଲୁ ଏନ୍କେ ବେଲକେ। ଏଟା ସବୁ ପାଉଚ୍ ମାନେ ଅଛେ, ଦେଖୁନ୍, ଉପର୍କେ ଚଢ଼ବାର୍କେ। ତ ଟିକେ ଏଇଟା ଭିଡ଼ିଓ ବନେଇଥିଲି, ଭିତରେ ତ ଭିଡ଼ିଓ ନାଇଁ ବନଉ। ଆର ହାତେ ବାବୁ। ହଁ, ପଲେ। ଆଉ ଇ ଜାଗାରେ କିନି ଶିବ ମନ୍ଦିର୍ ବି ଅଛେ, ବହୁତ ବଢ଼ିଆ ଲାଗୁଥିଲା। ତ ଆମେ ବସିଥିଲୁ, ତ କେତେ କେତେ ବଡ଼୍ ଘଣ୍ଟି ଗୁଟେ ଅଛେ ଯେ ଗଲାନ, ଆପଣମାନଙ୍କୁ ତ ଦେଖିଲେ। ତ ଏଟା କିନି ଇନୁ ବସିଥିଲୁ ବେଲେ ଏଟା ଟିକେ ସୁଟିଂ କରିନେଇଛେଁ। ଆଉ ଅନ୍ଧାର୍ ହେଇଥିଲାନ ବେଲେ ଟିକେ କ୍ଲିଅର୍ ବି ନାଇଁ ଦିଶୁଥିବା। ତ ବହୁତ ବଢ଼ିଆ, ବହୁତ ଶାନ୍ତି ଲାଗ୍ସି ଇ ଜାଗାମାନକୁ କିନି। ତ ଆମେ ତିନିଟା ମନ୍ଦିର୍ ବୁଲ୍ଲୁ, ତାର୍ ପରେ ଏଟା ଆସିଗଲୁ ଆମେ ଘଣ୍ଟେଶ୍ୱରୀ ମନ୍ଦିର୍। ତ ଇନୁ ବି ଏତେ ବଢ଼ିଆ ଲାଗୁଥିଲା ଯେ ଗଲାନ। ଆଉ ଏଟା ଘଣ୍ଟେଶ୍ୱରୀ ମନ୍ଦିର୍ ଏ, ଠିକ୍ ଆଲତି କରୁଥିଲେ, ଠିକ୍ ଟାଇମ୍‌ରେ ଆମେ ପହଞ୍ଚିଲୁ। ତ ବାହାରେ ଠିକ୍ ଟିକେ ଭିଡିଓ ବନାଲି, ଆଉ ଭିତରେ ତ କେନ୍ସି ମନ୍ଦିର୍ ମାନଙ୍କୁ ଭିଡିଓ ନାଇଁ ବନେଇ ଦଉଥେଁ, ବାକି ଶ୍ୟାମ୍ ମନ୍ଦିର୍ ନୁ ବନେଇ ଦଉଥିଲେ। ତ ଇନୁ ଟିକେ ବି ଇଟା ଠିକ୍ ପହଞ୍ଚିଛୁଁ କିନି, ତ ହେତ୍କି ବେଲକେ ଆଲତି ହଉଥିଲା, ତ ଆପଣମାନଙ୍କର୍ ସାଙ୍ଗେ ସେୟାର୍ ବି କରିଛେଁ। ତ ଦେବୀ ମନ୍ଦିର୍ ମାନକୁ ଗଲେ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍ କେନ୍ତା ସୁନ୍ଦର୍ ଦିଶଛେ। ଆଉ ମନ୍ଦିର୍ ମାନେ କିନି ପୁରା କେତେ ସୁନ୍ଦର୍ ପୁରା ବନାଲା ହେଇଛେ, ବହୁତ ବଢ଼ିଆ ଦିଶୁଥିଲା ଇ ମନ୍ଦିର୍ ବି। ଆଉ ଏଟା ଘଣ୍ଟେଶ୍ୱରୀ ମନ୍ଦିର୍। କିଛି ନି ଜାନୁ, ହେଥିର୍ଲାଗି ପଇସା ବି ନି କମାଏ। କ୍ୟା ପଳେଇ ଆଉଛୁ ଫେର୍? ଚାଲ୍। ବାହିରେ ପଳେଇବେ। ଫେର୍ ତ ଚାଲବ ବେଟା। ଫେର୍ ଦୌଡ଼ି ଚାଲେ। ଏତେ ଗାଡ଼ି ଅଛି ଦେଖ। ଆଉ ତାର୍ପରେ ଇଟା ଆସିଗଲୁ ଆମେ ଶ୍ୟାମ୍ ମନ୍ଦିର୍। ତ ଇନୁ କିନି ଭିଡିଓ ହୁଅ କି ଫଟୋ ହୁଅ, କେନ୍ସିଟା ମନା ନାଇଁ କରିଥେଁ। ଆଉ ଇ ମନ୍ଦିର୍, ଶ୍ୟାମ୍ ମନ୍ଦିର୍ କେନ୍ତା ସୁନ୍ଦର୍, ଆମେ ଦେଖିଥିଲୁ ଥରେ, ବାକି ଯେତେ ଥର୍ ଦେଖଲେ ବି ଦେଖବାର୍ କେ ତ ମନ୍ ଲାଗୁଥିସି ନ, ଇଚ୍ଛା ଲାଗୁଥିସି ମନ୍ଦିର୍ ମାନେ। ଆଉ ମନ୍ଦିର୍ ଦର୍ଶନ କରବାର୍‌ଟା ବହୁତ ବଢ଼ିଆ। ତ ଇ ଜାଗାରେ କିନି ଭୋଗ୍ ବି ଦଉଥିଲେ, ବାକି ଦିନ୍ ତାକର୍ ସେ ଯେନ୍ ଦିନ୍ ମାନକୁ ହେସି, ସେ ଦିନ୍ ମାନକୁ ଦେସନ୍, ସବୁଦିନି ତ ନାଇଁ ଦିଅନ୍। ତ ଏଟା ଆମେ ପହଞ୍ଚି ଆସ୍‌ଲୁ ଶ୍ୟାମ୍ ମନ୍ଦିର୍। ତ ଆପଣମାନେ ବି ଦେଖୁନ୍। ଆଉ ଇ ଜାଗାରେ କିନି ମନା ନାଇଁ କରୁଥେଁ, ଯେତେ ଫଟୋ ହୁଅ, ଭିଡିଓ ବନ, ତ ମନା ବି ନାଇଁ କରୁଥେଁ। ଆଉ ଏଟା ସବୁ ଆମର୍ ଫ୍ୟାମିଲି, ମୋର୍ ଝିଆରୀ, ଆମର୍ ବେଦିକା, ଆମର୍ ଜିନୁ ବାବୁ, ତ ସଭେ। ବହୁତ ବଢ଼ିଆ ଲାଗ୍‌ସି ଏନ୍ତା ଜାଗା ମାନକୁ। ଇନୁ ବି କେତେ ସୁନ୍ଦର୍ ବଢ଼ିଆ ଲାଗୁଥିଲା। ତ ଦେଖୁନ୍ ଆପଣମାନେ ବି ଶ୍ୟାମ୍ ବାବାଙ୍କର୍ ମନ୍ଦିର୍। ତ ଇଆଡ଼େ ରାମ୍ ଭଗବାନ୍, ସୀତା ମାତା ଅଛନ୍, ଗୁଟେ ସାଇଡ୍‌ରେ ହନୁମାନ ଭଗବାନ୍ ଅଛନ୍। ତ ବହୁତ ବଢ଼ିଆ, ବହୁତ ପୁରା କେତେଟେ ଭଲ୍ ଲାଗୁଥିଲା ଯେ ଜାଗାରେ ବି କହନି। ତ ଏଇଟା କିନୁ ଇନୁ ବି ବହୁତଟେ ଭିଡ଼୍ ଥିଲେ। ତ ଏଇଟା ଆମର୍ ବବଲି ତାକର୍ ନାନୀ ଆନ୍, ତ ଏମାନେ ବି ଆସିଥିଲେ ସେମଲିଆରୁ ଆନ୍, ତ ତାକର୍ ଦୁଇଟା ନାନୀ ଆସିଥିଲେ। ତ ମୁଇଁ ତ ଇନୁ ଭିଡିଓ ମନା ନାଇଁ କରୁଥେଁ, ତ ଭିଡିଓ ସବୁଆଡ଼େ ଟିକେ ଟିକେ ବନେଇଛେଁ। ତ ଏଇଟା ଆମର୍ ବବଲିର୍ ଆଉ ଗୁଟେ ନାନୀ ଆନ୍, ତାକର୍ ଫ୍ୟାମିଲି ବି ଆସିଥିଲେ। ତ ଇନୁ ଆମେ ଭେଟ୍ ପଡ଼ିଗଲୁ। ତ ଦେଖୁନ୍ କେନ୍ତା ବଢ଼ିଆ, ତ ଅନ୍ଧାର୍ ତ ଦିଶୁଥିବା କହୁନ୍ ତ, ତ ଇ ଭିତରେ ତ ଲାଇଟ୍ ଅଛେ, ତ ବାହାର୍ ସାଇଡ୍ କିନି ଟିକେ ଅନ୍ଧାର୍ ଅନ୍ଧାର୍ ଦିଶୁଛେ। ତ ସବୁଆଡ଼େ ଟିକେ ଭିଡିଓ ବନେଇଛେଁ। ତ ଇନୁ ମନା ନାଇଁ କରୁଥେଁ, ବାକି କିନି ପହେଲା ଡର୍ ଲାଗୁଥିଲା ସବୁ ମନ୍ଦିର୍ ମାନକୁ ତ ମନା କଲେ। ତ ଏଇଟା ଆମର୍ ବେଦିକା ରାନୀ ତ ଫଟୋ ସୁଟ୍ କରୁଛେ। ତ ଆମର୍ ବେଦିକା ବି କିନି ଇ ବର୍ଷ 5 କ୍ଲାସ୍ ପଢୁଛେ, ତ ନବୋଦୟର ଲାଗି ପ୍ରିପେୟାର୍ କରୁଛେ। ତ କେନ୍ତା ଫୁଲ୍ ଗଛ୍ ମାନେ ଅଛେ, କେତେ ସୁନ୍ଦର୍ ପୁରା ଗଞ୍ଜା ଫୁଲ୍ ମାନେ, ପୁରା ପାର୍କ ତ ସବୁଆଡ଼େ ଅଛେ, ବାକି ଅନ୍ଧାର୍ ଦିଶୁଥିଲା ତ ସବୁଆଡ଼େ ନାଇଁ ବନେଇ, ଯେନ୍ ଆଡ଼େ ଟିକେ ଲାଇଟ୍ ଥିଲା ତ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରିଛେଁ। ଆଉ ଇ ସାଇଡ୍‌ରେ ବି ଇଟା ପାର୍କ ମାନେ ଅଛେ ସବୁଆଡ଼େ। ଦେଖୁନ୍, ସବୁ ପୁରା ଚାରିଆଡ଼େ ଏନ୍ତା ଅଛେ। ତ କେନ୍ତା ସୁନ୍ଦର୍ ଦିଶୁଛେ ମନ୍ଦିରଟା। ତ ଆପଣମାନେ ଯେନ୍‌ମାନେ ବି ଦେଖିଛନ୍, କମେଣ୍ଟରେ ବତାବେ, ଆଉ ଭିଡିଓ କେନ୍ତା ଲାଗଲା ଯେ ବି କମେଣ୍ଟରେ ବତାବେ। ଆଉ ଏଇଟା ଆମେ ଦର୍ଶନ କର୍‌ଲୁ, ତାର୍ ପରେ ବାହାରି ଗଲୁ। ଆଉ ଏଟା ହୋଟେଲ୍ ନୁ ଖାଇବାର୍ କେ। ବେଲ୍ ହେଇଯାଇଥିଲାନ, 9 ବାଜି ଯାଇଥିଲାନ। ହଁ ଜି, ଦେଖ। ଆଉ ଆମେ କିନି ଇଟା ସରେଇପାଲିନୁ, 9 ବାଜି ଯାଇଥିଲାନ। ବେଲେ ଫିରି କେତେ ଘରକେ ଯିବ ଖାଇବ, ତ ଇନୁ ହୋଟେଲ୍ ଗୁଟେନୁ ସଭେ ଇଟା ମିଶିକରି ଇଟା ଅଛୁଁ, ବସିଛୁଁ। ତ ଇ ଜାଗା ମାନକୁ କିନି ତ ଅର୍ଡ଼ର୍ ଦେଲେ ଯାକ ତ ସବୁ ଜିନିଷ୍ ଆଏସି। ବେଲେ ଇଟା ଆମର୍ ବେଦିକା ଆଉ ଆମର୍ ବାବୁ ପୁଲାଉ ଖେଲେ। ତାର୍ ପରେ ଆମେ ତାୱା ରୁଟି ଖେଲୁ ଆଉ ଚନା ମସଲା, ଆଉ ସେ ଆମର୍ ଜୁଏଁ ଘରେ କିନି ଚିକେନ୍ ବିରିୟାନୀ ଖେଲେ। ତ ଆଉ ଆମର୍ ଛୋଟୁ ବାବୁ ଖେଲା ବର୍ଗର୍। ତ ତାର୍ ବର୍ଗର୍ଟା କିନି ପୁରା ଲେଟ୍ ହେଇଗଲା। ତ ଆମେ ସଭେ ଖାଇ ପଛେ ସାରଲୁ, ସେ ବର୍ଗର୍ କେତେବେଲେ ନାଇଁ ହୁଏ। ତ ଛନିଆ ହେଇଯାଉଥାଏ। ତ ଏଇଟା ଟିକେ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରିଛେଁ, ଦେଖୁନ୍। ଆଉ ବହୁତ ବଢ଼ିଆ ଲାଗୁଥିଲା ତାୱା ରୁଟି ଆଉ ଚନା ମସଲା, ବହୁତ ପୁରା ଟେଷ୍ଟି ଥିଲା। ତ ଆଉ ଆମର୍ ବେଦିକା ଆଉ ବାବୁ ତ ପୁଲାଉ ଖେଲେ, ପୁଲାଉ। ଆଉ ସେ ଜୁଏଁ ମାନେ, ଜୁଏଁ ଆଉ ସେ ଯେନ୍ ତାକର୍ ସାଙ୍ଗେ ଯେନ୍ ଆସିଥିଲେ, ସେମାନେ ଚିକେନ୍ ବିରିୟାନୀ ଖେଲେ। ତ ଦେଖୁନ୍, ଆପଣମାନଙ୍କର୍ ସାଙ୍ଗେ ସେୟାର୍ ବି କରିଛେଁ। ତ ଏଇଟା ଆମେ ଖାଉଛୁଁ, ଏଇଟା ଚନା ମସଲା ଆଉ ରୁଟି। ତ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ବହୁତ ମାତ୍ରାନୁ ଫ୍ୟାମିଲି ଫ୍ରେଣ୍ଡମାନଙ୍କର୍ ସାଙ୍ଗେ ସେୟାର୍ ବି କରୁନ୍। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ଟେ ବି କରୁନ୍। ତ ଆପଣମାନଙ୍କର୍ ସପୋର୍ଟ ହେଲେ ଯାଇ ମୋର୍ ଚ୍ୟାନେଲ୍ଟା ଆଗକେ ବଢ଼ି ପାରବା। ତ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସପୋର୍ଟ କରୁନ୍। ଆଉ ଇନୁ କିନି ଖାଇ ଖୁଆ କରି ଗଲୁ, ତାର୍ ପରେ ଆଉ କିଛି ଭିଡ଼ିଓ ନାଇଁ ବନେଇନା। ତ ଆମର୍ ବାବୁ ଇଟା ଲାଷ୍ଟକେ ବର୍ଗର୍ ଖେଲା, ତାର୍ ବର୍ଗର୍ଟା ପୁରା ଲେଟ୍ ହେଇଗଲା। ତ ତାର୍ ତ ସଉକ୍, ବାକି ଟିକେ ମିତାଲ୍ ଖେଲା ଆଉ ଅଥା ହେଇଗଲା। ତ ଇନୁ ଗଲୁ ଆଉ କିଛି ଭିଡ଼ିଓ ନାଇଁ ବି କରି। ତ ଆର ଦିନ ଆମେ ବାହାରି ଗଲୁ, ପୁରା ଖାଇ ଖୁଆ କରି ବାହାରଲୁ କହୁନ୍ ତ, 1:30 ବଜେ ବସ୍ ଗଲା। ତ ଏଇଟା ବସ୍ ଷ୍ଟାଣ୍ଡ ନୁହେଁ ସେ କହୁନ୍ ତ, ଗୁଟେ ଦୁକାନ୍ ନୁ ଏଇଟା ବେଡ଼ିଂ ପତର୍ ରଖିକରି ଜୁଗିଛୁଁ ବସ୍କେ ଆମେ। ତ ବସ୍କେ ତ ଜୁଗିଥିବାଟେ, ତ ଟିକେ ଲେଟ୍ରେ ଆସ୍ଲା। ତ ଟାଇମ୍ ନାଇଁ ଜାନି ବେଲେ କିନି ଆଗନୁ ପଲେଇ ଆସ୍ଲୁ। ତ।